ଆଜ୍ଞାମାନେ ଦେଖିପାରୁଛନ୍, ଇଟା ଆମର୍ ଖେତ୍, ଆଉ ଧାନ୍ ବୁନା ସରିଗଲାନ, ଦେଖୁଛ। ଆଜି ସରିଛେ ଧାନ୍ ବୁନା। ଇଟା ଆମର୍ ଖେତ୍, ଧାନ୍ ମାନେ ବି ଦିଶୁଛେ ଇଟା। ବୁନା ସରିଗଲାନ। ଇଆଡ଼େ ବଡ଼୍ ଜଙ୍ଗଲ୍ ଅଛେ, ଜଙ୍ଗଲ୍‌କେ ଲାଗିକରି ଆମର୍ ଖେତ୍ ଅଛେ ଇଟା। ଇଆଡ଼େ ମଉଲ୍ ଗଛ୍ ମାନେ ଅଛେ, ଇଆଡ଼େ ବି ଛୋଟ୍ ଛୋଟ୍ ଡଲି ଅଛେ। ଏଟା ମାନେ, ଏଟା ବି ସବୁ ବୁନା ସରଲାନ। ତଲ୍ ଆଡ଼େ ଗୋଟେ ଡଲି ଅଛେ ଏଇଟା। ଏ ଡଲି ବୁନା ସରିଗଲାନ ଏଇଟା। ଆରେ ଆମର ଡଲିକେ ଲାଗିକରି ଆଉ ଆମର ଦାଦା ଘର ଡଲି ଗୋଟେ ଅଛେ, ଏଟା ତାଙ୍କରଟା ଆଗେ ବୁନିଥିଲେ, ଏଇଟା ଧାନ୍ ଗଜା ହେଇଗଲାନ, ଡେଙ୍ଗ ଡେଙ୍ଗ ହେଇଗଲାନ ଧାନ୍ ଗଜା ହେଇକରି। ଏଟା ଆମର ଖେତ୍, କାଲି ବୁନା ସରିଛେ ଏଇ ଡଲି। ଏଟା କାଲି ବୁନା ହେଲା ଡଲିରେ। ଆଉ ଏ ଉପରଟା ବଡ଼ ଡଲି, ଆଜି ସରିଛେ ଧାନ୍ ବୁନା। ଆମର୍ ଖେତ୍‌କେ ଲାଗିକରି ଆଉ ଗୋଟେ ଆମର୍ ଦାଦାର୍ ଖେତ୍ ଅଛେ ଏଇଟା। ତାଙ୍କରଟା ଆଗେ ବୁନିଛନ୍ ଧାନ୍, ଗଜା ହେଇଗଲାନ ଏଇଟା। ଡେଙ୍ଗ ଡେଙ୍ଗ ହେଇଗଲାନ, ଦେଖିପାରୁଛନ୍। ଆମର୍ ଖେତ୍‌କେ ଲାଗିକରି ଆଉ ଗୋଟେ ଦାଦା ଘର୍ ଖେତ୍ ଅଛେ ଏଇଟା। ତାଙ୍କରଟା ତ ବୁନା ନେଇ ସେ, ରୋପା ଛାଡ଼ିଛନ୍, ତଲି ପକେଇ ଦେଇଛନ୍। ଆଉ ଇ ସାଇଡ୍ ନେ ଆଉ ଗୋଟେ ଦାଦା ଘରଟା ଅଛେ ଏଇଟା ଖେତ୍। ଇନା ଧାନ୍ ନି ବୁନି, ବୋରବଟି ଆଉ ମରିଚ୍ ଲଗେଇଛନ୍, ଏଇଟା ରୋପି ଦେଇଛନ୍, ରୋପି ସାରଲେନ। ଦେଖୁଛନ୍, ବୋରବଟି କେନ୍ତା ଗଜା ହେଇକରି ଦି ଦି ପତର୍ ହେଲାନ। ଆଉ ମରିଚ୍ ବି ଲଗେଇଛନ୍ ଇଆଡ଼େ, ଚେତଲାନ ମରିଚ୍ ବୁଟା ମାନେ। ଆପଣମାନକେ ଜୁମ୍ କରି ଦେଖେଇ ଦଉଛେ ମୁଇଁ ଏଇଟା। ଆଉ ଇଆଡ଼େ ବାଇଗନ୍ ଗଛ୍ କେତେଟା ଲଗେଇଛନ୍ ଦାଦା। ଆର୍ ଟିକେ ଛାଡ଼ି କରି ଇଟା ଲଗେଇଛନ୍, ବୋଧେ କୁମଡ଼ା ହେଇଥିବା, ନାଇଁ ତ କରଲା ରୋପିଥିବେ। କେତେଟା ରୋପିଛନ୍ ଇଟା। ଆଉ ଟିକେ ଛାଡ଼ି କରି ଇଆଡ଼େ ମୁଗଫଲି ବୁନିଛନ୍ ଦାଦା। ମୁଗଫଲି ବି ଅକରି ସାରଲାନ, ଗଜା ହେଇଗଲାନ ଇଟା। ଦେଖୁଛନ୍ କେତେ ବଡ଼ ବଡ଼ ଗଛ୍ ହେଇଗଲାନ ମୁଗଫଲି ଗଛ୍ ଇଟା। ବଢ଼ିଆ ସୁନ୍ଦର ଅକରିଛେ। ଇଟା ଆମର୍ ଦାଦା ଘରଟା, ରୋପା ଲାଗି ଇଟା ତଲି ପକେଇଛନ୍ ଏନା। ଇଟା ବି କାଲି ପକା ହେଇଛେ, ଗଜା ନି ହେବାର୍ ତା। ଇଟା ଆମର୍ ବଡ଼ ଦାଦା ଘର୍ ଖେତ୍, ତାଙ୍କରଟା ବି ବୁନି ଦେଇଛନ୍ ନା ସବୁ। ଇଟା ପୁରା ଡଲି, ତାର୍ ତଲେ ଅଛେ ବଡ଼ ବଡ଼ ଡଲି ଦିଟା, ହେଟା ମାନେ ବି ସବୁ ବୁନି ଦେଇଛନ୍ ନା। ଦେଖୁଛନ୍, ଏଟା ଗୋଟେ ଡଲି, ତଲେ ଗୋଟେ ବି ଅଛେ ଡଲି, ହେଟା ବି ବୁନି ଦେଇଛନ୍ ନା ସବୁ। ଆଉ ଗୋଟେ ଦାଦା ଘରଟା ଏଇଟା ତଲି ପକେଇଛନ୍, ଗଜା ହେଇଗଲାନ ତଲି। ଧାନ୍ ପୁରା ସୁନ୍ଦର ହେଇଛେ, ଗଜା ହେଇଗଲାନ ଏଇଟା।